ଏଟା ଯେତ୍କି ଦେଖବ ସବୁ ରିଅଲ ଦେଖବ, ଏନେ କିଛି ଏଡିଟିଂ ଫେଡିଟିଂ ନାଇଁ ନା, କିଛି ସ୍କ୍ରିପ୍ଟିଂ ନାଇଁ ନା, ସବୁ କିଛି ରିଅଲ ଦେଖବ ହେଲା। ବଢ଼ିଆ ଲାଗବା, ପୁରା ରିଅଲ ଷ୍ଟୋରି ଦେଖବ। ଆମେ ଯେତ୍କି ବି ଦେଖୁଛେ ସବୁ ଗ୍ରୁପ ବାଲେ ମଜବୁରି ଇଟା। No, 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 no. ସବ୍ ଗ୍ରୁପ ର ମଜବୁରି ନା ରଫା କଇତି ଗମେଲା ପଡ ସବୁ ଧରା ଚାଲିଛେ ହେଲା। ପହେଲେ ତମେ ମିଛ୍ ବଲବ, ମୋର୍ ମା ହା ନାଇଁ ଠକବା ମୁଇଁ ନେ। ଆମେ ମା ହା ସିମେଣ୍ଟ ଲଗଉଛୁଁ ଆଦି। ମା ହା। ଆମେ ମା ହା ସିମେଣ୍ଟ ନେ କାମ କରୁଛୁଁ, ବୁଝ। ଗୁଡ୍ ମର୍ଣ୍ଣିଂ ସବକେ, କେନ୍ତା ଅଛ? ମୁଇଁ ବି ଭଲ୍ ଅଛେଁ, ଆଶା କରୁଛେଁ ତମେ ବି ଭଲରେ ଥିବ ବୋଲି। ତ ସ୍ୱାଗତ କରୁଛେଁ ଆଜିର୍ ବ୍ଲଗ୍ ଭିଡିଓକେ। ଆଜି ସକାଲୁ 6 ବଜେ ଆମେ ବାହାରି କରି ଯିବାର ଥିଲା କାମ, ତ ସେଥିଲାଗି ଠିକାଦାର ଆସିକରି ଇଟା ନେବା ଲାଗି ରେଡି ହେଇଗଲା। लेकिन ये साला कर क्या रहा है यहाँ पे? ଡେଗଲି ଆଏଲା ଯେ ସୋର୍ ନାଇଁ ପାଇ ହଉଛି। ହଁ, ଦେ ନାନୀ ଗୁଟେ ଆସଲେ, କେତେ ସୁନ୍ଦର ଦିଶୁଛନ୍ ବୁଆ ଗୋ। ଆଦି ଗୁଟେ ନାନୀ, ତାକର୍ ଛୁଆ ଫେର୍ ତନବୀର ସେଟା। ତ ଆମେ ସବୁ ରେଡି ହେଇଗନୁ କାମ କରବାର୍ ବାହାରିବା ଲାଗି। କେନ୍ତା କରି ଆଜି ଗାଡ଼ି ନେ ବସେଇ କରି ନେଲା ଯେ କିଛି ସୋର୍ ନାଇଁ ପାଇ ହୁଏ, ନାଇଁ ହେଲେ ସେ ତାର୍ ଥୁକଲା ଥୁକ୍ ବି ନାଇଁ ଦେଖେ। ହେଟା ଆମର୍ ଠିକାଦାର ଦେଖେ ଟୋପି ପିନ୍ଧଲାଟା। ତ ଆମେ ସବୁ ଇଟା ବାହାର ବେଲାକେ ରେଡି ହେଇକରି ଅଛୁଁ ଅଲରେଡି। ଟିଫିନ୍ ମାନେ ସବୁ ପ୍ୟାକ୍ କରବାର୍ ସରି ସାରିଛେ ନା। ତ କାମ ଯିବାର ଅଛେ ଏବେ ଫିଲହାଲ, ତ ସବକେ ଭାଗ ବଟା କରୁଛେ ଇଟା। ଗାଡ଼ି ନା ସାମାନ ପତର ସବ୍ ଯୁଗଡ଼ା ନୂଆ ଯାଉଛୁ ଇଟା ସକାଲୁ। ଆମର୍ ସାଙ୍ଗର ଗାଡ଼ି ଇଟା ଠିକାଦାରଟା। ଆମରଟା। ଚାଲ ଯାଇସୁଁ, ହେଁ? ଏବେ ହେଲା ଉତରାନ୍ତି ଅଛି। ଲୋଡ଼ି। ଭିତରେ ଡୁଗଲି ଡୁଗଲା କରି ଯାଉଛୁ ଯେ ନିଶା ଯେ। The person you're calling is not answering. Please try later. మీరు కాల్ చేస్తున్న వ్యక్తి ଫିଲ୍ମ ଥାନା ଗୋଟେ ଯେ ଦେଖସି ଯେ ଧରି କରି ଲଦି ହେଇ ଦେଇଥି ସେ ବୋଲୁଛୁ ଯେ କଣ। ଆଦେ ଆମର ଦଲ। ପୁରା ଡେଗଲା ପେଗଲା ହେଇ କରି ଯାଉଛନ୍। ଦେଖୁଛି। କେତେ ଲୋକ୍ ଭରି ଥିନୁ ଯେ ଦେଖ, ଏଇ ଗାଡ଼ି କେ ଦେଖ, ଆର୍ ଏଇଟା କେ ଦେଖ, ଲୋକ୍ କେ ଦେଖ। ନିଶ୍ୱାସ ପଉଥିଲା କି ନାଇଁ ଯେ ଗ୍ୟାରେଣ୍ଟି ନାଇଁ। ଗାଡ଼ି ନେ ଯୁଗଡ଼େ ଇଏ କରାଇଛୁଁ। ଏବେ ଚାଲ କାମ କରବାର କଥାବାର୍ତ୍ତା ଟିକେ ହଉ, ହେଁ? ଏଟା ମଶାନ ଘାଟ କେ ଆଇଛୁଁ ଗୋ। ସାର୍। ହଁ। ସାମାନ ମାନେ। ଏ ସାମାନ। ହଁ, ଦେ ଏଟା ମଶାନ ଘାଟ କେ ଆଇଛୁଁ, ଦେଖୁଛ? କେତେ ଲୋକର କବର ଅଛେ ଏଇନା ଯେ। ମଶାନ ଘାଟରଟା। ଫୁଲ୍ ଅଛେ, ମସ୍ତ ମସ୍ତ ଅଛେ, ନଜାରା ଏକଦମ ପୁରା ଝକାସ ଲାଗୁଛେ। କେନ୍ ଏରିଆ କେ ଆସିଛୁଁ, ଏଟା କାମ କରେଇ ଯେ ତ ବୟା ହେଇଯିବ। ଫାର୍ମ ହାଉସ କି ଏଟା। ଏଟା ରହେଲା ସାମାନ ପତର ସବୁ ଯୁଗେ ଭାଇ କାଢୁଛେ। ସବୁ ଧର। ଘନ ବୁଟ ଧର। ଆର୍ ୟୁଜ କରବାର ତ ପଡ଼ବା ରେ ଭାଇ, ଗୋଡ଼ ଫଟେଇ ହେବୁ କେଁ? ଗାଡ଼ି ଲକ୍ କର। Suzuki Swift. ମୁନଗା ଗଛ୍। ଏଟା ଯେତ୍କି ଦେଖୁଛ, ଏଟା ମୁନଗା ଗଛ୍ ସବୁ। ବୁଡ଼ାଟା ଏଟା ଅଛେ ପରେ, ଏଟା ସବୁ ତାରଟା ଅଛେ, 4.5 ଏକର ଏରିଆ ନୁ ନିକର ସବୁ ଏଟା 4.5 ଏକର ଅଛେ ପରେ ଯେ 7 କରୋଡ଼ ଟଙ୍କା ପରେ 4.5 ଏକର କେ। ପଲେଇ ଆଇଛେଁ ଜାଗା କା, ବାକି ଜାଗା ପୁରା ଶାନ୍ତି ଲାଗୁଛେ, ଏକଦମ ପୁରା ଶାନ୍ତ ଶିଷ୍ଟ ଜାଗା ଦେଖୁଛ। ଦେଖ ସବୁଆଡ଼େ ବଢ଼ିଆ ଲାଗୁଛେ ଏକଦମ। ଆଉ ଏକଦମ ଆମ ନିଜର ଗାଁ ଭୁଇଁ ପୁରା ଲାଗୁଛେ ନା, ସବୁ କିଛି ହାୱା ପବନ ବି ଠିକ୍ ଲାଗୁଛେ। ଏବେ ତ ମେଘ ମେଘ ବାଦଲ କରିଛେ, ଟିକେ ବର୍ଷା ହେବାର ବି ଚାନ୍ସ ଅଛେ, ବାକି ନାଇଁ ତ ହେବାର କଥା। ଆଉ ହେ ରାସ୍ତା ନୁ କର ଆମେ ଆସ୍ନୁ, ସିଆଡ଼ୁ ନୁ ହେ ରାସ୍ତା ଆଡ଼ୁ ଆସ୍ନୁ। ଆର୍ ପୁରା ଡଙ୍ଗର ଭିତରେ ଯେନ୍ତା ପୁରା ହେଇଯାଇଛେ, ରହିଯାଇଛୁଁ ଯେନ୍ ଜାଗା ନେ ଯେ। ଆଉ କିଛି ଲୋକ୍ ଇଆଡ଼େ ପାଇପ୍ ସଜଉଛତ୍, ମାନେ ପାଇପ୍ ଫିଟିଂ କରୁଛନ୍ ପାଣି ଆନବାର୍ ଲାଗି। ହେ ନା ବୋରିଂ ଅଛେ, ହେ ଆଡ଼କେ ଆଗକେ ଆଦି। ହେ ଆଗକେ ବୋରିଂ ଅଛେ, ସବୁ ପାଇପ୍ ଲଗଉଛେ, ତ ପାଇପ୍ ସରଲା ନା। ବୁଢ଼ା ଆର୍ କେନ୍ ଆର୍ ପାଇପ୍ ଆନି ଯାଇଛେ ବାଲାଟା। ରାପ, ରାପ। ରାପ। ମାର ବାଡ଼େ ଦେ, ଦୁଇ ଚାର୍ ଘମେଲା ରାପି ନାଇଁ ସାରବା ତ ପେଟ୍ ଦୁଖଲା ନା ପରେ ତାକେ। ଇଟା ମାନେ ସବୁ ଲାଗିଛନ୍ ଆମର୍ ଲେବର ମାନେ, ଆଜକଲ ଲାଗି ମିସ୍ତ୍ରୀ ମାନେ ବି ଲେବର ନା, ବୁଝିଲ? ଏଇଟା ହେଡ୍ ଲେବର, ଏଇଟା ହେଡ୍ ଲେବର ଏଇଟା। ଦେଖିଥ ସବୁ ଲୋକ୍, ହାଁ? ଏଟା ଯେତ୍କି ଦେଖବ ସବୁ ରିଅଲ୍ ଦେଖବ, ଏନେ କିଛି ଏଡିଟିଂ ଫେଡିଟିଂ ନାଇଁ ନା, କିଛି ସ୍କ୍ରିପ୍ଟିଂ ନାଇଁ ନା, ସବୁ କିଛି ରିଅଲ୍ ଦେଖବ ହେଲା। ବଢ଼ିଆ ଲାଗବା, ପୁରା ରିଅଲ୍ ଷ୍ଟୋରି ଦେଖବ। ଆମେ ଯେତ୍କି ବି ଦେଖୁଛେ ସବୁ ଗ୍ରୁପ୍ ବାଲେର୍ ମଜବୁରି ଏଟା। ସବ୍ ଗ୍ରୁପ୍ ର ମଜବୁରି ନା ରଫା କଇଁତି ଘମେଲା ଫଡ଼ା ସବୁ ଧରା ଚାଲିଛେ ହେଲା। ଦେଖ, ତମର୍ ଭିତରେ ବି କିଏ ଗ୍ରୁପ୍ ବାଲେ ଅଛ ବୋଲେ ଆସବ ବୋ। ଆମର୍ ନେ କାମ କରବାର୍ ଖୁବ୍ ଅଛେ, ପଇସା ବି ଖୁବ୍ ଦେବେ, ବୁଝଲ? ଗ୍ରୁପ୍ ବାଲା ବି ଟେନସନ୍ ନେବାର୍ ନାଇଁ ନା। ଚାରଟା ପାଞ୍ଚଟା ଗ୍ରୁପ୍ ଲାଗିଛ ବୋଲେ ବି ଇଆଡ଼କେ ଆସ। ଏ ବୋ, ମୁଇଁ ଘମେଲା ଧରି ଯାଇସି ତା ଆଗୁ। ମା ମେଲୋଡି କେ ଟକ୍କର ଦେବାର ବ୍ୟାଣ୍ଡ ଇଟା ଦେଖ। नहीं आता उसको बोलो यार, टाइम पास करेगा, लेट होता है हमको इधर। ପହଲେ ତମେ ମିଛ୍ ବଲବ, ମୋର୍ ମା ହା ନାଇଁ ଠକବା ମୁଇଁ ନା ଆମେ, ମା ହା ସୁନିତ ଲଗଉଛୁଁ ଆଦି। ମା ହା। ଆମେ ମା ହା ସିମେଣ୍ଟ ନେ କାମ କରୁଛୁଁ, ବୁଝଲ କି ନାଇଁ? ଦେଖ, ପହଲେ ମିଛ୍ ବଲବ, ମୋର୍ ମା ହା କାଏଁ ଯେ। ଇଆଡ଼କେ ଦେଖ ଆରୁ। ଆଦେ। ଗୁଟେ ଘନା ସରଲା ନେ ଗୋ ବୁଆ, ଇଟା ଆର୍ ଗୁଟେ ଘନା ଚାଲିଛେ। ହେ ଦେ, ଇଆଡ଼କେ ବି ଚାଲିଛେ ଘଟା ଘଟା। ଜଲଦି ଜଲଦି କରିଦେସୁଁ। ଦେଖୁଛ ତ, ଆମର କାମ କରିବ ନା, ଯେନ୍ ଯେନ୍ ଆଡ଼େ ଫିକି ହେଇକରି ବସି ପାରେ ଏଟା। ଇଆଡ଼େ ଗୁଟେ ମୟୂର କାନ୍ଦୁଥିଲା ବଢ଼ିଆ କରି। ମୟୂର ପଲାଲା ନା କି ଅଛି ଯେ? ପଲାଲା ନା। ଦେଖ। ଆଦେ ଖାନା ପିନା ଚାଲିଛେ ଆମରଟା, ଏବେ ଛୁଟି କନୁ ଟିକେ। ଟାଇମ୍ ଇଟା 9 ବାଜୁଛେ। ସବୁ ଲୋକ୍ ଇଟା ବସିଛୁଁ, ଇଟା ଗୁଟେ ଆମ ତେଲୁଗୁ ଭାଇ ଗୁଟେ। ଏ ଦେ ତାର୍ କାଛି ବୁଛି ସବୁ ଧରି କରାଇଛେ। ସବକଟା ଏଇଛନେ ଖାନା ପିନା ଟାଇମ୍ ଅଛେ, ବଢ଼ିଆ ଲାଗବା ନେ ଖାଇଲା ବେଲକେ। ଭୋଗ ବି ପୁରା କୁଟି କୁଟି କରି ଲାଗୁଛେ ଗୋ ବୁଆ। ଆଜ୍ଞା। ଆ ଦେ। ଦେଖ। नहीं, अभी खा के गया ना। ओ, खा के आया, रूम में खा के आया, रूम का खाना खा के आया का। ଏ ବାର କେନା ଖୋଜବ? ନାଇଁ, ନାଇଁ। ଭଲ୍ ଦିଶୁଛେ ଭାଇ ଖାନା ପିନା। ଇଟା ସୁନୀଲ ଜାନଲା ନାଇଁ ବୋଲୁଥିବା। ତାର ଗାଡ଼ି ତ ନାଇଁ କା, वो पिकअप लोड नहीं, मेरा गाड़ी रे चल नहीं रहा है। नहीं भागुଛେ ବୋଲି। नहीं भाग रहा है मेरा गाड़ी, कैसा हो गया बोले। ହାତ ଲାଗଲେ ଗନ୍ଧି ଯିବା। ଏଟା ତମର ଲାଗି ବଢ଼ିଆ କର, ଆଁ କରବ ଟୁବୁ ଟୁବୁ ଖାଇଦେବ ଏଟା। ତମର ଆମେ ଗାଁ ଆଡ଼େ ବାସି ଖାଇସୁଁ, ଆର୍ ଏତ୍କି ବେଲେ ଇନା ବାସି ବୁସା ନାଇଁ ନା, ଆଜି ବାସି ଖାଇ ଦେଇଥିନୁ ରବିବାର ଦିନ ଯେ। ଇନା ବାସି ହେଇଯାଉଛୁଁ ଆମେ। ବାସି କ୍ଷୀର୍ ନାଇଁ ନା। କେନ୍ତା ଆଇଟମ୍ ବନଉଛେ ଦେଖୁଛୁ। ଆମ୍ ଅଛେ, ମାମୁଁ ଘର ବଡ଼ି ଭଜା ଅଛେ, ଆମର ତରକାରୀ ଅଛେ। आम के तरकारी करा ही। भैया, आम लेगा? ତୋଡ଼, ତୋଡ଼, ତୋଡ଼। ଲାଜୁଛେ ଏଇଟା। ଏଇଟା ଆମର ଠିକାଦାର ନିଜେ ଏଟା ଝାଡ଼ୁ ମାରୁଛେ। ଏଇଟା ଝାଡ଼ୁ ନାଇଁ ମାରଲେ ତାକେ ହାଜରି ନାଇଁ ମିଲେ ବଲବା ଏଇଟା। ଝାଡ଼ୁ ବି ବ୍ରାଣ୍ଡେଡ୍ ଟା ପୁରା ହାଇଦ୍ରାବାଦୀ ଝାଡ଼ୁ। ଦହି ଗୁଟେ ଆନିଦେବ ମୋର୍ ଲାଗି। ମୋର୍ ଲାଗି ଦହି ଗୁଟେ ଆନବ। ଏଇଟା ଦଉଛେ ପିଇବାକେ କାଁ ଏଇଟା। ପଇସା ଦଉଛେ ଯେ ଏଟା ଆନି କରାଉଛେ। ଏ ଦେଖ, ମୋର୍ ପୁଡ଼ିଆ କେନ୍ ଆନି ଯାଉଛେ? ଏ ଦେ ପଠା। ପଇସା ହାତେ ନାଇଁ ନେ ଯେ। ହେ ଆର୍ କେନଟା, ଏ ତ ପଇସା ନ ଲାଗିତି। ଏ, ଭଞ୍ଜା। ଆମର୍ ପାର୍ଟି ଚାଲିଛେ। ସବୁ ଲୋକ୍ ଥଣ୍ଡା ପିଉଛନ୍, ମୁଇଁ ଥଣ୍ଡା ନାଇଁ ପିଏ ଯେ ଏଇଟା ମୋର୍ ଲାଗି। ପେରୁଗୁ। ପେରୁଗୁ ବୋଲେ ଦହି, ଦହି। ଇଆଡ଼େ ଦେଖ, ଚାଲିଛେ। ଥମ୍ସଅପ୍ ଗୁଟେ, ସ୍ପ୍ରାଇଟ୍ ଗୁଟେ। ଚାଲ ମାମୁଁ। ସବୁ ଲୋକ ପିଇବାକେ ଟିକେ ଟିକେ ଦିଆଯାଉଛେ ଏଇଟା। ଏଇଟା ଆମର ସାଗର ବୁଢ଼ା ନାଇଁ ଦି, ସେ ନାଇଁ ପି, ଆମେ ଜାନୁଛୁ। ଆରେ ଦେଖ। ଦୁଇ ଲୋକ ଯାକ। ୱାଓ। ପିଅ, ଥଣ୍ଡା ପିଅ। ଦେଖ, ସବୁ ଲୋକ ପିଉଛୁଁ। ଆ ଦେ ମାମୁଁ ବି ପାଏନ୍ ଆନିକରି ଆସ୍ଲେ। ଏବେ ଆମେ ପିଆ ପୁଇ କର୍ମୁ ଆର୍ ଫିର୍ ଥରେ ଆର୍ ଚାଲୁ କର୍ମୁ କାମ୍। ଭଲ୍ ଲାଗୁଛେ। ତମେ ବି ପିଇବ ହେଲା। ନାଇଁ କହିଲେ। ଦରକାର କେଁ କହେବ, ହେଁ, ଲେଖବ କମେଣ୍ଟ ନେ। ବୁଆ ଗୋ। ଟେଣି ହେଲେ ନା ଦୁଇ ଦୁଇ ଗିଲାସ, ଗୁଟେ ଗୁଟେ ସ୍ପ୍ରାଇଟ୍। ଇଂଲିଶ ଗୋଟେ ବୋତଲ ଆନଲା କେ ପିଆ ପିଇ କରୁଛନ୍। ନିଶା ହେବା ଲାଷ୍ଟ କେ କେନ୍ ରଫା ସୁରେ ନାଇଁ ଧରେ ତେନେ ଗମେଲା ସୁରେ ନାଇଁ ଥାଏ ନେ ସବ୍। 1 ବାଜି ଆଏଲାନେ, 1 ବାଜି ଆଏଲାନେ, କାମ୍ ନାଇଁ ସରବା ତ କଣ୍ଟିନ୍ୟୁ ଚାଲିଛେ। ପାଏନ୍ ବି ସରଲାନ। ଲାଗବା ତା, ଟାଇମ୍ ଲାଗବା ତା। ଆର୍ 1.5 ଘଣ୍ଟା। ଆରେ ଗଲା ରେ, ଗଲା, ଗଲା, ଗଲା। ଆର୍ 1.5 ଘଣ୍ଟା। ଆର୍ 1.5 ଘଣ୍ଟା ଲାଗବା ତାତେ, ଚାଲିଛେ ଯୋଗାଯୋଗ। ବାଇଲ୍ ସବ୍ ସରଲାନ ଇଆଡ଼କେ ଦେଖଲା ବେଲକେ କେତେ କେତେ। ହଁ। ଚାର୍ ପାଞ୍ଚ ତ ଗ୍ୟାରେଣ୍ଟି ଲାଗବା। ହଁ, ଆର୍ ଥରେ ଖାଉଛୁଁ ଗୋ, ଏଇଟା ବେଲା ହେଲା, 1:20 ହେଇଗଲା। ସବୁ ଲୋକ୍ ବସିଛନ୍, ଖାଉଛୁଁ। କାମ୍ ସରବା ବୋଲି ବୋଲି ସରି ନାଇଁ ପାରୁଛେ ମା, ହଇରାଣ ହେଇଗନୁ ନେ ବୁଆ। ये वीडियो अच्छा है। ये वीडियो लोगे तो कभी भी देख सकते हो, किधर भी रुक के, कैसे काम करते हैं, कैसे क्या करते हैं, पूरा इधर में दिख जाता। ଯୋଗା ଭାଇ କେନ୍ତା ଖାଉଛେ କି? ଆର୍ ମାମୁ ବି ଖାଇଦେଲେ। ଆଇଟମ୍ ମାନେ ଟିକେ ଦେଖ, ଆଇଟମ୍। ଆଇଟମ୍ ମାନେ ସବୁ ଇଟା ମୋରଟା ଦେଖଲ। ଯାହାକେ ମନ୍ ଲାଗୁଛେ ଖାଇବାକେ, ଟିକେ ଟିକେ କମେଣ୍ଟ ନେ କହେବ ଯେ ମୁଇଁ ତାକରକେ ପଠେଇଦେମି ପୋଷ୍ଟାଲ ନେ। ପୋଷ୍ଟାଲ ନେ ପଠେଇଦେମି। ସବୁ ଲୋକ୍ ଟିକେ ଟିକେ ଖାଏବ, ସର୍ଦା ହେବାର କହେବ, ନୁନ୍ ମିର୍ଚା ଲାଗିଛେ କି ନାଇଁ ଲାଗିଛେ ବୋଲି କରି, ହେଁ? ଆଦି। ଖାଇସୁଁ। କାମ୍ ସାରଲେ ମାଛ୍ ଧରୁଛୁଁ ଆମେ ଆଦି। ଦେଖବା କେ ତୁମେ ସବୁ ଦେଖ। No, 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 no. ମଇରି, ଜିଆଁ, ଟେଙ୍ଗନି, କପା, କଇ ମାଛ୍, ଝୁରି ମାଛ୍, କୁତରି ସବୁ ଧରା ହଉଛି। କାହା କାହା ଦରକାର ବେଲେ ଦେଖ। ଆରେ ଦେଖ। ଏବେ ସରେଇ ଅଇନୁ ଗୋ ବୁଆ, ଏଟା 3, 3:30 ହିଁ ଆସଲା କେ। କେତେ କାମ୍ କରବ, କାମ୍ କରି କରି ଭୁକେ ଶୋଷେ ମରିଯିବ ଅଲରେଡ଼ି। ଦେଖ। ଆର୍ ଦେଖ, ମୋର୍ ଗୋଡ଼ କେତେ ସୁନ୍ଦର ଦିଶୁଛେ, ଦେଖ, ଧନ ଗୋ। ଫାଇନାଲି ଚାଲ, ଆମେ ସରେଇ ଆସ୍ନୁ ନେ। ଯିବା ଲାଗି ଟିକେ ରେଡ଼ି ହେବାର୍ ପଡ଼ବା, ସରେଇ ଦେଇକରି ଜଲ୍ଦି ଯାଇସୁଁ, ହାଁ କାଁ? ଓକେ, ଚାଲ।